ଆରେ ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜଳାରେ ତନୁଆରତ। କାଲକେ ନେବ ଯ। କାଲକେ ଦେମି ଗୋ। କାଲକେ ଦେମି। ନେବ ଗୋ, କାଲକେ ଦେମି। ମୋର୍ ଛୁଆମାନେ ଚାଉଲ୍ ଚାଉମିନ୍ ଆନଲେ, ଚାଉଲ୍ ମାନେ ଦେବା, ଛୁଆମାନେ କାନ୍ଦୁଥିବେ। ଦେମି, ବାଃ। ଦେମି। କାଲକେ ଯ। ଦେମି। ଯ। ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜଳାରେ ତନୁଆରତ। ପଲକ ତେଜି ଉଠିଲେ ମୋହନ, ପଲକ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କରେ ଗମନ ରାଧା ଶୟନ ମନ୍ଦିରେ। ଦୁଆରେ ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ନାରାୟଣ। ହୋଇ କି ରାଧା ମାଇ, ରାଧା ମାଇ। ଉଠ ଗୋ ଚନ୍ଦ୍ରବଦନୀ। ଓହୋରେ। କିଏ ସେ ଡାକୁଛ, କିଏ ସେ ଡାକୁଛ, ମୋ ନାମକୁ ତୁଣ୍ଡେ ଘେନି? ବାବୁ କାହିଁ ଗଲେ? ଆଗ ତୁମେ ସଜ ପୁଷ୍ପ ହେଲେ ଗୋ, ମୁକୁଳା ଭମର ଗୋ, ରଖ ମୋ ଠାନେ ବିଶ୍ୱାସ। ହରେ କଲା ଭ୍ରମର ଯେ ଫେରି ଯା ତୋର ପୁର, ଚୁମ୍ବି ନେଉ ପୁଷ୍ପରସ। ହରେ ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗୋ ଅଟୁ ବିଶ୍ୱାସଘାତକ। ଡାକି ଡାକି ତୋର ଦୁଆରେ, ଡାକି ଡାକି ତୋର ଦୁଆରେ, ଓତା ହେଇ ଗନି ଗୋ ଗୋପର ବାଲି। ମତେ କେନ୍ତା ଯାଉଛ ଗୋ ଭୁଲି। ମୁଇଁ ସେ ରଙ୍ଗାଧର ଆସିଛେ ଗୋ ତୋର ପୁର ମାଇ, ମତେ ନେଇ କର ପର। ଚିହ୍ନବ ବୋଇଲେ ଚିହ୍ନ ବୈଠା ଜାଲି ଗୋ ସୁରୁବାଲି। ମତେ କେନ୍ତା ଯାଉଛ ରେ ଭୁଲି। ଡାକି ଡାକି ତୋର ଦୁଆରେ, ଡାକି ଡାକି ତୋର ଦୁଆରେ, ଡାକି ଡାକି ତୋର ଦୁଆରେ, ଓତା ହେଇ ଗନି ଗୋ ସୁରୁବାଲି। ମତେ କେନ୍ତା ଯାଉଛ ଗୋ ଭୁଲି। ଡାକି ଡାକି ତୋର ଦୁଆରେ, ଓତା ହେଇ ଗନି ଗୋ ସୁରୁବାଲି। ମତେ କେନ୍ତା ଯାଉଛ ଗୋ ଭୁଲି। ପଦ୍ମିନୀ ଗର୍ଭରୁ ମାଇ ତୁଇ ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଏଲୁ। ପଦ୍ମିନୀ ଗର୍ଭରୁ ମାଇ ତୁଇ ଜନମ ହେଲୁ। ମୋ ଜନ୍ମ କାହାଣୀ ଶୁଣି ମାଇ କ୍ଷୀର ଖାଏଲୁ। ମୁଇଁ ସେ ତ ରଙ୍ଗାଧର ଆସିଛେ ଗୋ ତୋର ପୁର ମାଇ, ମତେ ନେଇ କର ପର। ମୁଇଁ ସେ ତ ରଙ୍ଗାଧର ଆସିଛେ ଗୋ ତୋର ପୁର ମାଇ, ମତେ ନେଇ କର ପର। ମୋର୍ ମାଇ ଦେଖ ତ ମତେ ଚିହ୍ନି ନି ପାରବାର୍। ଚିହ୍ନ ବୋଲେ ଚିହ୍ନ ବେଠା ଜାଲି ଗୋ ସୁରବାଲି। ମତେ କେନ୍ତା ଯାଉଛ ରେ ଭୁଲି, ମତେ କେନ୍ତା ଯାଉଛ ରେ ଭୁଲି। क्या बात रिलेशन वाला हो। ଦେଖ ତ ବାବୁ, ମାଇ ଘରେ ଉଠିଲେ କାଁ? ମାଇ। ହଇ କି ରାଧା ମାଇ, ରାଧା ମାଇ। ଉଠ ଗୋ ଚନ୍ଦ୍ରବଦନୀ। ଝି ମାମୁଁ ଗୋ। ଦେଖ ତ ଗୋ ପିଲା, କିଏ ଗୁଟେ ଆସିକି ଦିନ ନିଶା ରାତିରେ ମାଇ ଗୋ ମାଇ ଗୋ ଡାକୁଛନ୍ ଯେ। ତମର ମାମୁଁ କେ ତ କାସାଡ଼ ଲାଗିଗଲା ଗୋ। ଯେ ମାମୁଁ ଗୋ, କିଏ ଆଇଛନ୍ ଗୋ ଏତେ ନିଶା ରାତିରେ? କହା, କହା। ମାମୁଁ ଗୋ, ଆରେ କିଏ ଆସିଛେ ଗୋ ମାମୁଁ? କହିଦିଅ ନ ରେ ପିଲା, କହିଦିଅ ନ। ବାବୁରେ ଅଜିତ, ମାନଲ ହାତ ଧର। ଯା ଆଜ୍ଞା, ତାସା କା ଧର। ଆସୁନ ଆଜ୍ଞା। ରାଧା ରାଧା ଡାକ କନେ ଶୁଭୁଛି ନ ଗୋ ମାମୁଁ। ଶୁଭୁଛି ନ। ଆର୍ କିଏ ଆସିଛେ ଗୋ ମାମୁଁ, କହିଦିଅ ନ ରେ ପିଲା, କହିଦିଅ ନ। ରାଧା ରାଧା ଡାକ କନେ ଶୁଭୁଛି ନ ଗୋ ମାମୁଁ, ଶୁଭୁଛି ନ। ଆରେ ଆମ୍ବ ବନେ ଶୁଆ ମାମୁଁ, ନିମ୍ବ ବନେ ଶାରୀ ପିଲା, ନିମ୍ବ ବନେ ଶାରୀ। ଆର୍ ସେହିପରି ଡାକୁଅଛି ମୋ ନାମ ଧରି ଗୋ ମାମୁଁ, ମୋ ନାମ ଧରି। ଆର୍ ଚନ୍ଦ୍ର ବିନା ସରୋବରେ ନ ଫୁଟେ କଇଁ ଗୋ ମାମୁଁ, ନ ଫୁଟେ କଇଁ। ଆର୍ ମୀନ କି ବଞ୍ଚିବ ବିନା ଜନକୁ ନେଇ ଗୋ ମାମୁଁ, ଜନକୁ ନେଇ। ଆର୍ କିଏ ଆସିଛେ ଗୋ ମାମୁଁ, କହିଦିଅ ନ ରେ ପିଲା, କହିଦିଅ ନ। ଆର୍ ରାଧା ରାଧା ଡାକ କନେ ଶୁଭୁଅଛି ନ ଗୋ ମାମୁଁ, ଶୁଭୁଅଛି ନ। ଝି ନନୀ ଲୋ, ଜଗତର ନନୀ ତାଙ୍କ ନାଁ ଗା ଟିକେ ପଚରେ କେ ଆସବ ଲୋ ବନି, କେନୁ ଆଇଛନ୍, କାହିଁ ଆଇଛନ୍ ଯେ? ସତେ କାଏଁ? ହଏ ଲୋ। ଆଗୋ ବାବୁ। କାଁ ବଏଲ ଗୋ? ତୁମେ କେନୁ ଆଇଛ? ଆମେ ଗୋପପୁରୁ। ଗୋପପୁରୁ। ଆହା, ଗୋପପୁରୁ କୃଷ୍ଣଚନ୍ଦ୍ର ଆସିଛୁଁ। ତମର ବହୁକେ ଜଲଦି ଜର କହିଦେବ। ସତେ କାଏଁ? ଏ ବହୁ। କାଁ ବୋଇଲେ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ସେମାନେ ପରେ କରୁଛୁଁ ବୁଆ। ଝଟକା ଝଟକି ମାରିଦେଲେ ଛିତ୍ରି ହେଇ ପଡବୁ ବୁଆ। ନନୀ ଲୋ, କାଁ ବୋଇଲେ ଲୋ? ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ଆଇଛନ୍। ହଁ। ସେ କୃଷ୍ଣ ଭଗବାନ ଆଇଛନ୍ କାଁ ଲୋ ବନି? ହଁ। ହଁ, ହଁ, ହଁ। ହେ ମା, ଇଟା କାଏ ତୋର ଚଲନ ପିଲା? ଇଟା କାଏ ତୋର ଚଲନ ପିଲା, ରାତିଆ ବଏସରା କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। କେନ୍ତା ରେ ବାବୁ ଟିହିଲୁ? ଯାଏସି ବେଲା ନାଇଁ ଲୁକେ, ପଡ଼ି ଯିମା ଧରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ହେ ମା, ଇଟା କା ତ ଚଲନ ପିଲା, ଇଟା କା ତ ଚଲନ ପିଲା, ରାତି ଆବା ଭଏସରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ଆର୍ ଦେଖି କରି ସରଗ ଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁଲେ ବନା ହେଇଯିବୁ ତୁଇ। ଦେଖି କରି ସରଗ ଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁଲେ ବନା ହେଇଯିବୁ ତୁଇ। ତଟନେ ମନ ଆନୁ ତନେ, ତଟନେ ମନ ଆନୁ ତନେ, ଫୁଟି ଯା ତୁଇ ଭମରା। କାଲିଆ ଫେରି ଯା ରେ, କାଲିଆ ଫେରି ଯା ରେ। ଲିସାନ ବାଲା ତ ଆଜି ମନେ ଜୋଶରେ ଅଛ। ଜାନିଲ? ଫଲାନି କେ ଅଛନ୍ ଦେଖିବ ଯେତେଲ? ଚିହ୍ନ ନିଲୋ। ହାଁ? ଏତେ ନିଶା ରାତିରେ କାଁ ହେଲା ଯାଇଛନ୍ ବୋଲୁଛେ? ଚିହ୍ନ ନିଲୋ। ଆଜ୍ଞା। ଯଦି ଆମର ଫୋନ ଫାନ୍ ଦେଲୋ, ଆମର କଥା ମାନି କରି କେତେବେଲୁ ପଲାତେନ। ପଲାତେନ। ନନିଲୋ, ଇଟା ଆମର ଭଞ୍ଜା ନାଇଁ ସେ ଲୋ, କି ଚୋର କି ଠେଣ୍ଡ ଲାଗୁଛେ। ତମେ ପରେ କହିପାରବେ କା, ପଚରେ ଦେଖ ତ। ଯେ ବାବୁ ଗୋ, ଆହା। କାଁ ବୋଲୁଛନ୍ ଆମର ବୁଆ ସେନ ଜାନିଛ? କାଁ ବୋଇଲେ ତମର ବୋହୁ? ହେମାନେ କେନର୍ ପିଲାମାନେ ଯେ କଥାଟେ ପଚରାଲେ କହି ପାରବେ କାଁ ବୋଲୁଛନ୍? ଯେ ଆଜି ମୁଇଁ ରିଏଲି କଥାଟେ କହେମି ତମକୁ ଦୁଇ ଲୋକକେ। ହଁ। ମୋର ମାଇଁ ତ ଆଜି ସଲିଡ ଦିଶୁଛନ୍ ଗୋ। ହଁ। ଆର୍ ତମେ ବି ଆଜି ମସ୍ତ ଦିଶୁଛ। ଆସି ଯିମୁ ଆଉ। ପଚର। ପଚରା ମତ। ହଁ। ସତେ କା? ମୋର ରାନୀ। ହେ ମତେ କହିଦେବ ଖୁଲା ଖୁଲା ଗୋ ଗୋପ। ମୋର ଧନ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ହେ ମତେ କହିଦେବ ଖୁଲା ଖୁଲା। ହେ ମତେ କହିଦେବ ଖୁଲା ଖୁଲା ଗୋ ଗୋପ। ଗଉଡ଼ ପିଲା ଗୋ ଗୋପ, ଗଉଡ଼ ପିଲା। ନନିଲୋ। ଅସଲ ରୂପ ଟିକେ ଦେଖେଇ ଦଉଛ। ଜାନିଛ କାଏଁ ଲୋ? ଆଗ ଭାଗବତ ବାର ସ୍କନ୍ଧ କହିଦେବ ଆହେ ମାଧବ, କହିଦେବ ଆହେ ମାଧବ। ଭାଗବତ ବାର ସ୍କନ୍ଧ କହିଦେବ ଆହେ ମାଧବ, କହିଦେବ ଆହେ ମାଧବ। କେଉଁ ସ୍କନ୍ଧେ କେଉଁ ଜ୍ଞାନ ରହିଅଛି, କେଉଁ ସ୍କନ୍ଧେ କେଉଁ ଜ୍ଞାନ ରହିଅଛି, ବୁଝାଇ କହିବ ହେ ଚକା ଡୋଲା। ଗଉଡ଼ ପିଲା ଗୋ ଗୋପ ଗଉଡ଼ ପିଲା। ଗଉଡ଼ ପିଲା ଗୋ ଗୋପ ଗଉଡ଼ ପିଲା। ଜନନୀ ଲୋ, ଆମେ ଯେନ୍ କଥାଟା ପଚାରିଛୁ ଯଦି କହିଦେବେ, ତାହେଲେ କୃଷ୍ଣ ଭଗବାନ ଆଇଛନ୍ ବୋଲି ବିଶ୍ୱାସ କର୍ମା ଲୋ। ଯଦି ନାଇଁ କହେଲେ? ନାଇଁ କହେଲେ ଚୋର୍ ଚଣ୍ଡାଲ ଆଇଛନ୍ ବଲମୁ। ନାଇଁ କହି ପାରଲେ ନିଜ ରାସ୍ତା ନିଜେ ନାପ ଗୋ। ଆର୍ ଯଦି କହେଲେ? କହବା ବଏଲେ ବିଶ୍ୱାସ କର୍ମା ସତେ କୃଷ୍ଣ ଭଗବାନ ଆଇଛେ ବୋଲି କରି। କାଣା ପଚରାଲ ଯେ ଗୋ? ଆମେ ପଚରାନୁ କି, ହଁ। ଭାଗବତ ଯେନ୍ ବାରଟା ସ୍କନ୍ଧ ଅଛେ, କେନ୍ ସ୍କନ୍ଧରେ କେନ୍ ଜ୍ଞାନ ଅଛେ? କାଁ ବୋଇଲ, କାଁ ବୋଇଲ? ଭାଗବତରେ ଯେନ୍ 12ଟା ସ୍କନ୍ଧ ଅଛେ ଗୋ, କେନ୍ ସ୍କନ୍ଧରେ କେନ୍ ଜ୍ଞାନ ଅଛେ? ଯଦି କଥା ବୁଝାଇ କହିଦେବ, ତାହେଲେ ଆମେ ସତେ କୃଷ୍ଣ ଭଗବାନ ଆଇଛନ୍ ବୋଲି ବିଶ୍ୱାସ କର୍ମୁ। ଶୁନୁ ଆଜ୍ଞା, ଇନ ବି ମହାନ ମହାନ ବ୍ୟକ୍ତି, ମହାନ ମହାନ କଳାକାର ମାନେ ଅଛନ୍। ହଁ, ହଁ। ବଡ଼ ବଡ଼ ସମ୍ବଲପୁରୀ ଇଣ୍ଡଷ୍ଟ୍ରିରୁ ନେଇକରି ଆର୍ ବଡ଼ ବଡ଼ ବ୍ୟକ୍ତି ମାନେ, କଳାକାର ମାନେ ପୂରି ରହିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଆଜି ମୋର୍ ମାଇ ମତେ ପ୍ରଶ୍ନ କରିଛନ୍। ପ୍ରଶ୍ନ କଲେ। କାଁ ବୋଲି? କାଁ ବୋଲି? କେନୁ? ହଁ। ଭାଗବତ 12 ସ୍କନ୍ଧରୁ। ଆରେ ଗଣ୍ଟକୁ ବି। ଯେ 12ଟା ପ୍ରଶ୍ନ କଲେ। ହଁ। ଯେ ଏକରେ କେନ୍ ଜ୍ଞାନ? क्या बात, क्या बात। ଦୁଇରେ କେନ୍ ଜ୍ଞାନ? କେନ୍ ଜ୍ଞାନ? ତିନରେ କେନ୍ ଜ୍ଞାନ? କୋଉଠି? ଚାରରେ କେନ୍ ଜ୍ଞାନ? କୋଉଠି? ଏନ୍ତା କରି ଭାଗବତ 12 ସ୍କନ୍ଧ ଅଛି। ହଁ, ହଁ। ସେ ଜ୍ଞାନ ମାନେ କାଣା ବୋଲୁଛ? ଆଚ୍ଛା, ଆଚ୍ଛା। ଏ ଗୋ, ହେ କଥା ପଚରିଛୁ। ଶୁଣ, ଗୁଟେ ସର୍ତ୍ତ ରଖ। ଯଦି କହେଲେ ଭିତରକେ ନେବ। ହାଗୋ, ପହଲା କୁହ ତାହେଲେ ତ। ସଖା। ଖୁଲିବା। ଆହୋ ସଖା, ଟାଇମ କେତେ ହେଲାନ? 4 ବାଜଲା। ତ 4 ବଜେ ଲୋକ୍ ଉଠି କରି ଭଲ୍ ଭଲ୍ ଗୁଟେ ସୁର୍ ଶୁନସନ୍ କିମ୍ବା ଭାବ ଭକ୍ତିର ଗୀତ ମାନେ ଶୁନସନ୍। ତ ବାବୁରେ, ଆଜି ସେଇ ହିସାବରେ ମାଇକେ ଉତ୍ତର ଦେମା। ଆଗୋ ଶୁଣ ରସ ଶରୀର ବୃଷଭାନୁ ନନ୍ଦିନୀ। ଶୁଣ ରସ ଶରୀର ବୃଷଭାନୁ ନନ୍ଦିନୀ। ମହାପୁଣ୍ୟ ମାୟା ଭାଗବତର ବାଣୀ। ଶୁଣ ରସ ଶରୀର ବୃଷଭାନୁ ନନ୍ଦିନୀ। ମହାପୁଣ୍ୟ ମାୟା ଭାଗବତର ବାଣୀ। ଜ୍ଞାନ ମଦ ପାପନାଶିନୀ ଏହି ଜ୍ଞାନ, ମାୟା ଏହି ଜ୍ଞାନ। ଏ ଭାଇ, ଯଦି ଭାଗବତ ପଢୁଥିବୁ କି ଶୁଣୁଥିବୁ, ଆଚ୍ଛା, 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 ଆଚ୍ଛା। ଶୁଣିଲେ ପଢିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢିଲେ ମିଲେ ବୈକୁଣ୍ଠ ସ୍ଥାନ। ଦୁନୁ ଆଜ୍ଞା। ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। କବି ଫେର କାଣା ପ୍ରମାଣ ଦେଲେ? କାଣା ଲେଖିଲେ? ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ମାଇ ଜ୍ଞାନଟି କହି। ଅଟକି ନାଇଁ ସେ। ଇଟା ଢୁଲିଆର ରମଚ ବଲସନ୍। ବାର ମେସିନ ବାଜନା ବଜଉଛେ। ଠିକ୍ ଢୁଲିଆଟେ ବୁଆ। ତୁଇ ଠିକ୍ ଅଛୁ ରେ ପୁଅ। ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ମାଇ ଜ୍ଞାନଟି କହି। ରାଇଟ। ଶୁନ ମୋର କହ୍ନୁ ଦେଇ ମୋର ରାଧା ମାଇ। ଏନ୍ତା ଗାନା ମାନେ ଯଦି ହଉଥିବା କୁନି, ତୁଇ 20 ରାତ ନାଚଲେ ବି ହରାନ ନାଇଁ ହୋ। କାଁ ହେଲା ଯେ ହରାନ ନାଇଁ ହୋ? ଏନ୍ତା ଗୀତ ମାନେ ନିଶ୍ଚିତ ଗାବାର କଥା। ଶୁନ ମନ କହ୍ନୁ ଦେଇ ମୋର ରାଧା ମାଇ। ଶୁନ ମନ କହ୍ନୁ ଦେଇ ମୋର ରାଧା ମାଇ। ଛୁଆ ବେଲା ବନକେ କନା ମାଡ଼ି ଯାଇଥିଲୁ କେଭେ କେଭେ? ହଁ, ଯାଇଛେଁ ବୁଆ। ରାଧା ପାଣିକେ ଦେଖୁତା। ଶୁନ ମୋର କହ୍ନୁ ଦେଇ ମୋର ରାଧା ମାଇ। ଶୁନ ମୋର କହ୍ନୁ ଦେଇ ମୋର ରାଧା ମାଇ। ଶୁନ ମୋର କହ୍ନୁ ଦେଇ ଆଗୋ ରାଧା ମାଇ। ତ ଆଜ୍ଞା, ଆଗୋ ମାଇ। କହ ଗୋ। ଭାଗବତ 12 ସ୍କନ୍ଧର ପ୍ରମାଣ ଦେଲୁ, ତମେ ଶୁଣ। କହ, କହ। ଆଜ୍ଞା ଟୁଣୁ, ଏ ପିଲାମାନେ, ପ୍ରମାଣ ଦେମା। ଭାଗ୍ୟ କରିଛୁ ରେ ପୁଅ। ସୋ, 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 ସୋ। ତ ବାବରେ, ମେଘ ପ୍ରଥମେ ଦ୍ୱିତୀୟ ଆଗତ ଭବିଷ୍ୟ ଗୋ। ମାଇ ଗୋ ତୃତୀୟ ବ୍ରହ୍ମାଣ୍ଡ ହେଲା। ଆଗୋ ମାଇ। ହଁ, ହଁ। ମାଇ ଗୋ ପ୍ରଥମେ ଦ୍ୱିତୀୟ ଆଗତ ଭବିଷ୍ୟ ଗୋ। ମାଇ ଗୋ ତୃତୀୟ ବ୍ରହ୍ମାଣ୍ଡ ହେଲା। ବାବୁରେ, ଏଇ ତୃତୀୟରେ ବ୍ରହ୍ମାଣ୍ଡ ହେଇଥିଲା। ମାଇ ଗୋ ତୃତୀୟ ବ୍ରହ୍ମାଣ୍ଡ ହେଲା। ହେଲେ ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ, ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ, ଚତୁର୍ଥରେ ଧ୍ରୁବ ଆଉ ଜପ ମନ୍ତ୍ରକୁ କାଣା କଲେ ଜାଣିଛୁ? ଜ୍ଞାନ ବଳରେ ପାଇଲା ପଞ୍ଚମରେ ଗୋ। ଜ୍ଞାନ ଭରତ ପୃଥିରେ ଗୋ। ଭାଗବତର ପଞ୍ଚମ ସ୍କନ୍ଧ ଗଲା। ଆଚ୍ଛା, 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 ଆଚ୍ଛା। ମାଇ ଗୋ। ହଏ ଗୋ। ଭାଗବତରୁ ପଞ୍ଚମ ସ୍କନ୍ଧ ଗଲା। ହଁ। ମାଇ ଗୋ ଷଷ୍ଠରେ ଅଜାମିଳ। ହଁ, ହଁ। ମାଇ ଗୋ ଷଷ୍ଠରେ ଅଜାମିଳ ନାରାୟଣ ଜପ ଗୋ। ମାଇ ଗୋ ସପ୍ତକ ପ୍ରହ୍ଲାଦ ମୁକ୍ତି। ମାଇ ଗୋ ସପ୍ତକ ପ୍ରହ୍ଲାଦ ମୁକ୍ତି। ହେଲେ ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ଆଚ୍ଛା, ଆଚ୍ଛା। ନବମରେ ବଂଶାନୁରୀତି, ଦଶମରେ ଗୋ। ଆଗୋ ଦଶମରେ ଗୋ କୃଷ୍ଣ ଲୀଳା ଗୋପପୁରେ। ହେଇଥିଲା। ହଏ, ହଏ। କେବଳ ଭାଗବତ ଦଶମ ସ୍କନ୍ଧରେ କୃଷ୍ଣଙ୍କ ଲୀଳା ହେଇଥିଲା ଗୋପପୁରେ, ମନେ ରଖିଥ। ହଏ ଗୋ, ଶୁଣୁଛୁ। ଆଉ ରହେଲା ଏକାଦଶ ଆର୍ ଦ୍ୱାଦଶ। ହଁ। ମାଏଗୋ, ଏକାଦଶ ଠାରେ ଉଦ୍ଧବ ନିସ୍ତାର ଗୋ। ମାଏଗୋ, ଦ୍ୱାଦଶରେ ପରୀକ୍ଷିତ ରାଜା। ଦ୍ୱାଦଶରେ ପରୀକ୍ଷିତ ରାଜା। ଦ୍ୱାଦଶରେ ପରୀକ୍ଷିତ ରାଜା ଥିଲେ। ବେଶ, ବେଶ। ସେଇ ପରୀକ୍ଷିତ ରାଜା ଗଲେ ଶୁକଦେବର ନିକେ। କାଁ କରବା ଲାଗି? ଶୁକଦେବ ଗୋଟେ ବଡ଼ ଜ୍ଞାନୀ ଥିଲେ ଗୋ। ହଁ। ପରୀକ୍ଷିତ ରାଜା କାଁ କରବା ଲାଗି ଗଲେ ଜାଣିଛ? କାଁ କରବା ଲାଗି? କରିବାକୁ ପାଦ ପୂଜା ପରୀକ୍ଷିତ ଆଗମେଇ ଶୁଣ ତ ଗୀତେ ଲେଖେ ଅବଧୂତ। ଏହିପରି ଜ୍ଞାନ ଭାଗବତ 12 ସ୍କନ୍ଧରେ ପ୍ରମାଣ ଅଛି। ହଁ, ହଁ। ହଁ, ତାପରେ? ହେଲା। ହେନ୍ତା କାଁ? ହଁ, ହଁ। ଯଦି କହି ସାରିଲା ବୋଇଲେ, ତୁମେ ଘରକେ ଯ। ଆଜି ଜୀବନ ଚାଲି ପଛେ ଯିବା। ଆଜି ଜୀବନ ଚାଲି ପଛେ ଯିବା। ଆଜି ମୋର ମାଇ ଘରନୁ ନାଇଁ ଯାଏ। ହେ ବା, ଆମର ଘରେ ଯଦି ହେନ୍ତା କରବା, ଲୋକମାନେ ଆମକୁ ଦୋଷ ଦେବେ। ଶୁଣ, ମତେ କୃଷ୍ଣ ବୋଲି ଡାଉଟ କଲ। ହଁ। ନିଜର ଭଞ୍ଜାକେ ଚିହ୍ନି ନି ପାରଲ। ରାତି ବିତି କେନ୍ତା ଚିହ୍ନି ପାରମୁ? ମୋର ମାଇ ହେଇଥିଲେ ମତେ ଚିହ୍ନିଥିତେ। ହଁ। ମୋର ମାଇକି କିଏ ଯେ ଅଛନ୍ ମୁଇଁ ବି ପ୍ରଶ୍ନ କରମି। ନିଜର ଭଞ୍ଜାକେ ଚିହ୍ନିଥିତେ। ମୋର ମାଇକି କିଏ ଯେ ତମକୁ ମୁଇଁ ପ୍ରଶ୍ନ କରମି। ହେନ୍ତା କା? ବାବୁ ଧର, ଛୋଟଟା ଟିକେ ଧର। ଶୁଣ ଶୁଣ ମାଇ, ମୋର କହିବା ବାଣୀ, ପ୍ରଶ୍ନଟେ କରୁଛି ମୁଇଁ ଗୋ। ସଜନୀ। ପ୍ରଶ୍ନଟେ କରୁଛି ମୁଇଁ। ଦେଖମା, ହେବା ଗୋ ଧନ, ମୋର୍ ସୁନ୍ଦରୀଟା ରେ, ମୋର୍ ମୁନ୍ଦୁରୁଟା ଗୁଟେ। ମୋର୍ ମାଉସୀ ବି ଯେନ୍ତା ସୁନ୍ଦରୀ, ଆର୍ ମୋର୍ ମାଇ ବି ହେନ୍ତା ମୁନ୍ଦରୀ। ତ ବାବୁରେ, ପ୍ରଶ୍ନ କାଣା କରମା ଅଜିତ? ଆରେ ଫପସ୍ ବାବୁର ଦିହେଁ ଯାହା, ସେ ଦିହେଁଟା ହେନ୍ତା ଲଢ଼ି ପଡ଼ସି। ଆର୍ ଷ୍ଟ୍ରଙ୍ଗ ଲୋକ୍ ଯଦି ହେଇଥିବ, ପୃଥିବୀ ପ୍ରଳୟ ଆସଲେ ବି ଟଲେଇ ନାଇଁ ପାରେ, ଟଲେଇ ନାଇଁ ପାରେ। ବୁଝାସ୍ କି ନାଇଁ ବୁଝାସ୍? ଇଟା ଗୁଟେ ଲକ୍ଷ୍ୟ ରଖିଥିବୁ। ଏତେ ଲୋକ୍ ଚେତିକିରି ଅଛନ୍, ସଭା ମଣ୍ଡଳୀ ଚେତିଛେ। ହଁ। ଇ ଫୁଲ୍ ଖାଲି ଶୁଉଛତି। ଏଇ, ଫୁଲ୍ ଖାଲି ଶୁଉଛେ। ଫପସ୍‌ଟା କିନି ଫୁଲ୍। ତ ସେଥିଲାଗି ପ୍ରଶ୍ନ କର୍ମା। ଶୁଣ ଶୁଣ ମାଇ, ମୋର୍ କହିବା ବାଣୀ, ପ୍ରଶ୍ନଟେ କରୁଛି ମୁଇଁ ଗୋ। ସଜନୀ, ପ୍ରଶ୍ନଟେ କରୁଛି ମୁଇଁ। ଏକ୍ଚୁଆଲି ଦେଖୁଛୁ ତ, ସାଧୁ ସନ୍ତ ଆଜ୍ଞା ମାନେ ଗୁଟେ ଗୁଟେ କରି ଆସୁଛନ୍। ବେଶ, ବେଶ। ଆରେ ଶିକ୍ଷିତ ଆଜ୍ଞା ମାନେ ସକାଳ ପୁଆକେ ଡୋଣ ଦେଖି ଆଏସନ୍। ବେଶ, ବେଶ। ହେଲା ଯେ ଡୋଣ ଦେଖି ଆସନ୍। ହଁ। ଆରେ ରାଧା କୃଷ୍ଣ ମିଲନ ହେଇଥିବେ, କିପରି ରେ ପ୍ରଶ୍ନ ଉତ୍ତର କରବେ, ଚାଲ ଟିକେ ଶୁନମା। ହଁ। ତ ସେଥିଲାଗି ଆଜି ମୋର୍ ମାଇକେ ପ୍ରଶ୍ନ କରୁଛେଁ। ଆଗୋ। କହ ଗୋ। ତମେ ତ ବୃଷଭାନୁ ଘରର ଝି। ହଁ। କେତେ ଭଉଣୀ ଯେ ସଭାରେ ମତେ ଗୋ କହିଦେବ ରାଧା ମାଇ। ସଜନୀ। କହିଦେବ ଇତି ବାଣୀ। ଆକ୍ଚୁଆଲି ରାଧା ମାନେ ଇମାନେ ହଉଛନ୍ କେତେ ଭଉଣୀ। ସେ ଭଉଣୀ ମାନଙ୍କର ନାଁ କାଁ କାଁ ନାଁ? ସେ ଭଉଣୀ ମାନଙ୍କର ନାଁ କାଁ କାଁ ନାଁ? କାଁ କାଁ ନାଁ? ସେମାନେ କେନ ଯାଇକି ରହେଲେ? ଆର୍ ତମେ କେନେ ଯାଇକି ଥିଲ? ରାଇଟ। ଆର୍ ତମେ କେତେ ଭଉଣୀ? ସଭାରେ ଟିକେ କହେବ। ଖୁସା ହିଟି ଯିବା। ଖୁସା ତ ନାଇଁ ହିଟବା କେନ? ଇ ଢଲିଆ ଖୁସା ଯେନ୍ ଗଜରା ଟେ ଯେନ୍ ନାଇଁ ଝୁଲେଇଛ। ହଁ। କାଁ କର ତ ଧାମସ ବୁତରି ଯାଏତା। ଏ ବୁଆ, ପେଚ୍ ପେଚେଇ ଯାଇଥିବା। ସଜନୀ କହିବ ଇତି ବାଣୀ। ଆକ୍ଚୁଆଲି ରାଧା ମାନେ ଏମାନେ କେତେ ଭଉଣୀ? ହଁ, ହଁ। ତାଙ୍କର ଭଉଣୀ ମାନଙ୍କର ନାଁ କାଁ କାଁ ନାଁ? କାଁ କାଁ ନାଁ? ସେମାନେ କେନ ଯାଇକି ରହେଲେ ସେ ଭଉଣୀ ମାନେ? କାଁ କାଁ କାମ କଲେ? ଆର୍ ଇମାନେ କେନ ରାଧା କେନେ ରହେଲେ? ଇଟା ପ୍ରମାଣ ଦିଅ ବଲ। ତମକୁ ମାଖନ ଘସନ କିଏ ଦେଲା? ଆଗୋ, ଶୁଣ ତ। କିଏ ଦେଲା ସବୁ? ଆଗୋ, ଶୁଣ ତ। ମତେ ବଲେ ମୁଇଁ ହଉଛେ ବୃଷଭାନୁର ଝି। ଆଜ୍ଞା। ମୁଇଁ ତ ଏକଲା ନ। ଆର୍ ଆମର କେନ ଭଉଣୀ ମାନେ ପାଇଲ ବେ? ଏ ମା, ମୁଇଁ ଯାହା ପଚରେ ଦେଖ ନାଇଁ ହେଲା କଥା ମାନେ ପଚରଉଛ ତମେ। ତମେ ଏକଲା ନ? ହଁ। ହଏ ଗୋ। ଏ ଦେଖ ତ, ଆମକୁ ଭିତରକେ ନେଇ ଯାଅ, ନେଇ କହେଲେ ବି ଚଲବା। ହେନ୍ତା ନାଇଁ ହେଇପାରେ। ବାବୁ ଗୋ। କହ। ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। କାଁ ବଏଲ? ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ତୁମର ରସେ ରସେ ମୁଇଁ ଆଗୋ ରସି ଗନି ହୁଏ ଗୋ ରାଧା ମାଇ। ହେ ଦିଅ ବନ୍ଧା ଛନ୍ଦା ବୁଲୁଛୁ ପିଲାରେ, ତୋତେ କାଇଁ ନେଇ ଚିହ୍ନି। ଝାର, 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 ଝାର। ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ହେ ଆରୁ ଏନ୍ତା କଥା ତୁଇ ନାଇଁ କହନ, ହଏ ଗୋ ବିନୁ ପାନି। ଏ ତ ରସେ ରସେ ମୁଇଁ ରସି ଗଲିନ, ହଏ ଗୋ ରାଧା ମାଇ। ଏ ତ ରସେ ରସେ ମୁଇଁ ରସି ଗଲିନ, ହଏ ଗୋ ରାଧା ମାଇ। ଆରେ ଭାଇ ଭାଇ ପିଲାରେ ତୁଇ ନାଇଁ ହୁଅ ଗଲା, ଛୋଟ କଥା କହୁ କେନ୍ତା ବଡ଼ ଘର ପିଲା। ଭାଇ ଭାଇ ପିଲାରେ ତୁଇ ନାଇଁ ହୁଅ ଗଲା, ଛୋଟ କଥା କହୁ କେନ୍ତା ବଡ଼ ଘର ପିଲା। ମଦନ ମୋହନ, ଆଗୋ ଶ୍ୟାମ ଘନ, ମଦନ ମୋହନ, ଆଗୋ ଶ୍ୟାମ ଘନ, ଗୁଟେ ବଡ଼ ଘର। କାଁ କାଁ କନି ଭାଲି ଗୋ? କାଁ କଲେ ଯେ ତମର ମନକେ ପଚର? ତମେ ମୋର୍ ଡେଣା ଧରି ଧରି ଫିକରଉଛ। କେତେ ସୁନ୍ଦର ନାଇଁ ଦିଶବ। ପରର ଘରକେ ଆସିକରି ନିଶା ରାତି ଯାହା ତ ଯାହା କଲ କଲ ନା, ଫେର ବଦେ ବଦେ ହଇରାଣ କରୁଛନ୍ତି। ତୁମର ରସେ ରସେ ମୁଇଁ ରସି ଗଲିନ, ଏ ଗୋ ରାଧା ମାଇ। ତୁମର ରସେ ରସେ ମୁଇଁ ରସି ଗଲିନ, ରସି ଗଲିନ, ଏ ଗୋ ରାଧା ମାଇ। ଫିରା। ଆଉ। ସତେ କା? ଆଜ୍ଞା। ତାହେଲେ ଶୁଦ୍ଧ ମନ ଧ୍ୟାନ ଦେଇକରି। ଆହା। ଆରେ ଶୁଣ କଲା କାହ୍ନୁ ମୁରଲୀ ପାଣି ଆଙ୍ଗୁ ଗୋ ଦ୍ୱାଦଶ ଭଇଣୀ ବ୍ରହ୍ମାଲିକୁ ଆମେ ହୋଇଲୁ ଜନ୍ମ। ଶୁଣ କହୁଛି ମୋର ଭଉଣୀ ନାମକ ଶ୍ରଦ୍ଧା ପ୍ରଥମ ଭଉଣୀ। କିଏ, କିଏ, କିଏ? ଶ୍ରଦ୍ଧା ପ୍ରଥମ ଭଉଣୀ। ଆଉ ଦ୍ୱିତୀୟର ସତୀ, ଆଉ ତୃତୀୟଟି ଜାନ, ଆଉ ତୃତୀୟର ସତୀ, ତୃତୀୟଟି ଜାନ। ଭାଗବତୀ ନାମ ଗଣି ଚତୁର୍ଥରେ ଗୋ, ଆଗୋ ଚତୁର୍ଥରେ ଗୋ, ଆଗୋ ଚତୁର୍ଥରେ ଗୋ, ଖ୍ୟାତି ବୋଲି ତାଙ୍କର ନାମ ଗୋ। ଆରେ ପଞ୍ଚମ ଭଉଣୀ ଇନ୍ଦୁମତୀ ଗୋ, ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନମ କାନ୍ତି। ହଁ। ଆର୍ ସପ୍ତମରେ ଉମା ପ୍ରଭା ମୋର ଭଉଣୀ। ଆଚ୍ଛା। ସପ୍ତମରେ ଉମା ପ୍ରଭା ମୋର ଭଉଣୀ। ଅଷ୍ଟମେ ଆଭା ଜନ୍ମନ୍ତି ନବମରେ ଗୋ, ଆଗୋ ନବମରେ ଗୋ, ଆଗୋ ନବମରେ ଗୋ, ସିନିବାଲି ଜନ୍ମ ହେଲେ ଗୋ। ବାବୁ ଗୋ। ଓ ଗୋ। ବାବୁ ଗୋ, ଇଟା ହଉଛେ ଆମର ନଅଟା ଭଉଣୀ ନା ଗଲା। ହାଁ? ଆରେ ଦଶମ ଭଉଣୀ ରୁଦ୍ରାଣୀ ଗୋ, ବାବୁ ବିଷ୍ଣୁପ୍ରିୟା ଏକାଦଶ। ଆର୍ ଦ୍ୱାଦଶରେ ମୁହିଁ ଜନମ ହୋଇଲି, ଆର୍ ଦ୍ୱାଦଶରେ ମୁହିଁ ଜନମ ହୋଇଲି। କାନ୍ତା ମୋ ନାମ ବିଭୀଷ କର୍ଣ୍ଣାଟରେ ଗୋ, ଆଗୋ କର୍ଣ୍ଣାଟରେ ଗୋ, ଆଗୋ କର୍ଣ୍ଣାଟରେ ଗୋ, ସର୍ବ ଭଉଣୀ ରହିଲେ ଗୋ। ମାମୁଁ ଗୋ, ସେମାନେ 12ଟା ଭଉଣୀ, ସେମାନେ ଆଜିକା କର୍ଣ୍ଣାଟକରେ ରହିଲେ ଗୋ। ସେମାନେ କର୍ଣ୍ଣାଟକରେ ରହିଲେ। ମୁଇଁ କେନେ ରହିଲି ଜାନିଛ? ବାବୁ ଗୋ, ଆର୍ ସେ ଗୋପପୁରରେ, ଆର୍ ବୃଷଭାନୁ ଗୃହରେ। ଆର୍ ସେ ଗୋପପୁରରେ ବୃଷଭାନୁ ଗୃହରେ ପାଳିତ ରୂପେ ରହିଲି। ଆର୍ ରାମ ଲେଖେ ଗୁପ୍ତ ଭାଗବତ ଦେଖି, ଆର୍ ରାମ ଲେଖେ ଗୁପ୍ତ ଭାଗବତ ଦେଖି। ଆର୍ ପୁଷ୍ଟ ଅଟେ ଧରି ନାରାୟଣ। ପଦ ଯୋଡ଼ିଲେ ଶ୍ରୀରାମ। ଯେ ବାବୁ ଗୋ, ଯାହା ପଚରିଥିଲ, ହେଲା କି ନି ବୋଲୁଛେ। ଏ ସୁନା, ଆଗୋ ଧନ। କାଁ ହେଲା ଗୋ? ତୁମେ କହବାର ମତେ ନି ହେବା। ହେନ୍ତା ହେଲେ ଫିରି ଯ ଗୋ। ବାବୁ ଟୁନୁ, ମାଇଁ ଘରେ ଫିରି ଯା ବୋଲୁଛନ୍। ଫିରି ଯା ବୋଲୁଛନ୍। ଆମେ ଆର୍ ଗୁଟେ ପ୍ରଶ୍ନ କର୍ମା। ଛାଡ଼। ଆମେ ଆର୍ ଗୁଟେ ପ୍ରଶ୍ନ କର୍ମୁ ତମକୁ। ଆଗୋ ମାଇଁ। କହ ଗୋ। ତମକୁ ଆର୍ ଗୁଟେ ପ୍ରଶ୍ନ କର୍ମୁ। ଫିରି ମତେ ପଚରାବ? ହଁ। କାଣା ପଚରାବ? ମାଇଁ ଗୋ ମୋର୍ ରସଲତା ଗୋ, ରସଲତା ଗୋ, ରସଲତା। କିଏ ରେ? ମୁଇଁ ପ୍ରଶ୍ନଟେ କରୁଛେଁ, କହବ ଗୋ କଥା। ମୁଇଁ ପ୍ରଶ୍ନଟେ କରୁଛେଁ, କହବ ସେ କଥା। ମାଇଁ ଗୋ ମୋର୍ ରସଲତା ଗୋ, ରସଲତା। ନିଶା ଖପ୍ କରବା। ଖାଇକିରି ଝୁମୁରା ଭାଗି ଯିବା। ହାମା ହେଇଦେବା। ବୁଝୁଛୁ କି ନି ବୁଆ? ହଁ, କିଏ ଶୁଆଲୁ ଥିବୁ। କିଏ କହିଦେବା କେଁ? ମାଇଁ ଗୋ ମୋର୍ ରସଲତା ଗୋ, ରସଲତା ଗୋ, ରସଲତା। ମାଇଁ ଗୋ ମୋର୍ ରସଲତା ଗୋ, ରସଲତା ଗୋ, ରସଲତା। ଆମର୍ ଅଞ୍ଚଳର, ଆମର୍ ଗାଁର ମାଟିର୍ ଗୁଟେ ଆଜ୍ଞା ଆସିକରି ସକାଲୁ ଇନ ଗୁଟେ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ହେଇଛନ୍, ସେ ଆଜ୍ଞା ମାଷ୍ଟର ଅଛନ୍, ହଁ, ହଁ। ସ୍କୁଟି ଧରିକି କଣ ଦେଖି ଆଇଛନ୍। ଆଚ୍ଛା, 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 ଆଚ୍ଛା। ଇତାଙ୍କୁ କହେସନ୍ ଶିକ୍ଷିତ ଆଜ୍ଞା। ବେଶ, ବେଶ। ରାଧା କୃଷ୍ଣ କେବଳ, ହଁ। ବନ୍ଧୁ ବାନ୍ଧବ ଶିକ୍ଷିତ ଆଜ୍ଞା ମାନେ ସକାଲକୁ ଆଗେ ଜଣେ ଦେଖି ଆଇସନ୍। ସେଥିଲାଗି ଆଜ୍ଞାଙ୍କୁ ଦେଖିଲି ଯେନ୍ତା ପ୍ରଶ୍ନଟେ କରିକେ ରାଧାଙ୍କୁ। ରାଇଟ। ବେତଲେଇ ଯିବ ମା, ତରବୁଜ ଖାଇଦେବ ଖରା ମାସେ। ତମେ ଶୀତ ମାସେ ତରବୁଜ ଖାସ କେଁ? ମତେ ଶେଷ ଦେବ ଜଲତା ଜୁଏ। ଆର୍ ଯେନେ ପକାସି। ପାନ୍ ଦେଲେ କେନ୍ତା ହେସି ଗୋ? ଡୋଗୋ ଡୋଗୋ ଦେଖବା। ପାନ୍ ଦେଲେ କେନ୍ତା ହେସି? ହେ ଜଲତା ଜୁଆରେ ପାନ୍ ଦେଲେ କେନ୍ତା ହେସି? ଡୋଗୋ ଡୋଗୋ ଜଲବା। ଲିଭିଟା ଯାସି ଯେ ସତ୍ କଥା, ହେଲେ ବିଟ୍ ସରି ଯିବାର ତକ୍ ରେ ତୁ ଥିସି। ମାହି ଦେବ ରସଲତା ଗୋ, ରସଲତା ଗୋ, ରସଲତା। ହେ ମୁଇଁ ପ୍ରଶ୍ନଟେ କରୁଛେଁ, କହେବ ସେ କଥା। ହେ ମୁଇଁ ପ୍ରଶ୍ନଟେ କରୁଛେଁ, କହେବ ସେ କଥା। ମାଇ ଗୋ ମୋ ରସଲତା ଗୋ ରସଲତା। ଏକ୍ଚୁଆଲି ଏମାନେ ହଉଛନ୍ ରାଧା। କିଏ ଏଇଟା? ନା ଗୋ ରାଧା। ଆର୍ ଗୁଟେ କାଣା ପ୍ରଶ୍ନ କରମି ଜାନିଛ? ଆରେ ତମେ ବୃଷଭାନୁ ଘରର ଝିଅ, ହେଲେ ବୃଷଭାନୁ ରାଜାକେ ଛାଡ଼ି କରି ଏକ୍ଚୁଆଲି ରାଧାର ମା ବୁଆ କିଏ? କିଏ? ଏକ୍ଚୁଆଲି ରାଧାର ମା ବୁଆ କିଏ? क्या बात, क्या बात। ହେ ବୃଷଭାନୁକେ ଛାଡ଼ି ଦିଅ। ଏକ୍ଚୁଆଲି ରାଧାର ମା ବୁଆ କିଏ? କେତେଟା ଯିବା ଯେ ସୋର କର। ମାତା ପିତା ନାମ ମତେ କହିଦେବ ସଭାରେ ମତେ ଗୋ, କହିଦେବ ସଭାରେ ମତେ। ସମସ୍ତେ ଜାନିଛନ୍, ଇ ଗାଁର ବାସିନ୍ଦା ସମସ୍ତେ ଜାନିଛନ୍। ରାଧା ହଉଛନ୍ ବୃଷଭାନୁ ଘରର ଝିଅ। ଏକ୍ଚୁଆଲି ରାଧାର ମା ବୁଆ କିଏ? କିଏ? ଇଟା ଗଲା। ବୃଷଭାନୁକେ ଛାଡ଼ି କରି। ବୃଷଭାନୁକେ ଛାଡ଼ି କରି ରାଧାର ମା ବୁଆ କିଏ? ବେଶ, ବେଶ। ଆରେ ତମେ ତ ପଦ୍ମରେ ଥିଲ 16 ଦିନ। ମୁଇଁ ତ ଭାସି ଗନି ପଦ୍ମ ବନ ବୋଲସନ୍। ବେଶ, ବେଶ। ସେ ପଦ୍ମର ପାଖୁଡ଼ା କେତେ ଥିଲା ଯେ ତମେ ସେନେ 16 ଦିନ ଥିଲ? ସେଇ ପଦ୍ମରେ ତାର ପାଖୁଡ଼ା କେତେ ଥିଲା ବି ଯେ କହେବ। ଆର୍ ଯେନ୍ ପଦ୍ମ ଯେନ୍ ଫୁଟିଥିଲା, ତାର ନାଡ଼ କେତେ ଲମ୍ବା ଥିଲା ତଲକେ? ହଁ, ତାର ନାଡ଼ କେତେ ଥିଲା କହିବୁ? ଆର୍ ସେ ନାଡ଼ରେ କଣ୍ଟା କେତେ ଥିଲା କହେବ? ହଁ। କେତେ କହିବୁ, ନାଡ଼ କେତେ କହିବୁ? ରାଧା। ଥରେ ପଚରାଲ ତମର ଭଉଣୀ କେତେଟା ବୋଲି କରି। ହଁ, ଗଲା। ଫେର୍ ଏଛେନ୍ ମା ବୁଆ କିଏ କିଏ ବୋଲୁଛ? ହଁ ଗୋ, ତମର ଦୁଇ ଦୁଇଟା ମା ବୁଆ ବୋଲି କରି ସମସ୍ତଙ୍କର ଥିତେ କେଁ? ଯାହା ମୋର୍ ସାଙ୍ଗେ ଲଢ଼େଇ କରବ, ବିଷବସ୍ତୁର ଲଢ଼େଇ କରବ। हाँ, क्या बात है, ଘଟକୁବି? କାଁ ବୋଲୁଛ? ଯାହା ଜମା ମୋର୍ ସାଙ୍ଗେ ଲଢ଼େଇ କରବ, ବିଷବସ୍ତୁ ଲଢ଼େଇ କର। ଆର୍ ଆପଣ ଟିକେ ଦି ହାତ ଛାଡ଼ିକି ନାଚ ହେ ଆଗେ। Okay sir. ମାହି ଗୋ ରସଲତା ଗୋ ରସଲତା ଗୋ ରସଲତା। ମୁଇଁ ତମକୁ ଯାହା ପଚରେଛେଁ କହ ଗୋ କଥା। ମୁଇଁ ତମକୁ ଯାହା ପଚରେଛେଁ କହେବ ସେ କଥା। ମାଇ ଗୋ ରସଲତା ଗୋ ରସଲତା। କୁଦାମର ଫଟା ବସ୍ତା। ଏ କୁଦାମର ଫଟା ବସ୍ତା। ଏ କୁଦାମର ଫଟା ବସ୍ତା। ତୁଇ ବନିଲୁ ପୁରା ଶସ୍ତା। କାଁ ବଏଲୁ? ଏ ମଲି ଫୁଲ ଫୁଲ ଲାନ। ହଏ ଗୋ। ଏ ମଲି ଫୁଲ ଫୁଲ ଲାନ। କାଏଁ? କାମନ ମୋର୍ ହେସେ ବାଡ଼ି ତୋର୍ ଲାଗି କା ଶେଷ ବାବୁ ଜୁଡ଼ଲାନ। ଏ ହଁ। କିଏ ରେ? ମାର୍ଶାଲିକେ ଗୋଡ଼ ଗୋଡ଼େ ଯୋଉ ଧାନ ଖଳାକେ ଡାକିଦେବି ମୋର ବଡ଼ ଶଳାକେ, ପଡ଼ାରେ ଦୁଃଖ ଛାଲ ଛାଡ଼ି ଗଲା ଟାମଡ଼ି ଦେଖ। ମର, ମର, ମର। ଏ ବେଲୁନି ଉଲ୍ଲା, ତୋର ଛୁଆକେ ହେଇଛେ ଚୁନ୍ନା। ଦେ ସୁସେଇ ଦେ। ଲହର ଲଗେଇ, ଲହର ଲଗେଇ, ମିର୍ଚା ଯୋଗେଇ, ତୋର ଠେନେ ମୋର ଖୁସା ଟିକଲି ବସା। ଖୁସା ଜାନି 5 ପଇସା, ଖୁସା ଜାନି ଅନେ। ତୋତେ ନୁନୁ ଥିଲେ ଗୋ ମାଡ଼ି, ହୟ ଗୋ ମାଡ଼ି। ହଁ। ଏ ମାଡ଼ି। ବ୍ୟବହାର କରବାର ଲାଗି ସାମାନ। ଇ ଦୁସରା ଗାଁ ହିରୋ ସିରିଜ ଭାଇ ଜଣେ। ହଁ, ସିରିଜ ଭାଇ ଜଣେ। ଆଗେ ଡେରି ଦେବୁ, ହାମା ହେଇ ଦେବୁ, ଖଟ ଭାଙ୍ଗି ଯିବା। ଆରେ ମୋର୍ ଢୁଲିଆ ପଛେ ଚମକୁଛେ। କା ମାଣିଟି ଯେ ମା ଟିକେ ମଲମଲ ନେ। ମୁଇଁ ଯାହା ପଚରେଛେଁ କହ। ସେ କହିଦେଲେ ଆମେ ପଲାବା ତ। କାଁ ବୋଇଲ? ଆମେ ଯଦି କହିଦେମୁ ତାହେଲେ ପଲାବା କା? ତମେ ଯଦି ମୁଇଁ ଯାହା ପଚରେଛେଁ ଯଦି କହିଦେବ, ତେବେ ଯିମି ବିଶ୍ୱାସ କରମି ତମେ ମୋର୍ ମାଇ ବୋଲି କରି। ବୁଆ, ତେବେ ବିଶ୍ୱାସ ନାଇଁ କରବାର୍ ତାହେଲେ। ପଲାବାର କଥା ନାଇଁ କହ। ନନି ଲୋ, କାଁ କର୍ମା ଲୋ, ଏମାନେ ତ ଉପରକେ ଉପର କ୍ୱେଶ୍ଚନ ପଚରି ଯାଉଛନ୍। ହଁ, ବୁଆ, ଟିକେ କହିଦେମା। କହ। ବାବୁ ଗୋ, ହଁ, ହଁ। ତାହେଲେ ଶୁଣ ତ। ଆଜ୍ଞା। ଶୁଣନ୍ତୁ ମୋହନ ଏ ସତ୍ୟ କଥା। ସୁପକ ସୁପ୍ରଭା ମୋ ପିତା ମାତା, ତାହାଙ୍କର ହେଲେ 12 ଦୁହିତୀ। ସୁକାନ୍ତି ସୁରଭା ସୁଲଗ୍ନା କାନ୍ତି ଯେ ବିଷ୍ଣୁପ୍ରଭା ଆଦି କରି। ଆରେ ଏକାଦଶ କନ୍ୟା ବିବାହ ହୋଇଣ। ଆରେ ଏକାଦଶ କନ୍ୟା ବିବାହ ହୋଇଣ ମୋହନ ଗୋ। ଆର୍ ପତି ଗୃହେ ଗଲେ ଚଲି। ବାବୁ ଗୋ, ମୋର୍ ମାତା ପିତା ନ ହଉଛେ ସୁପକ ସୁପ୍ରଭା। ଆଜ୍ଞା। ନନି ଲୋ, ସେ ସୁପକ ସୁପ୍ରଭା ରାଜାଙ୍କର 12 ଗୋଟି କନ୍ୟା ଥିଲେ ଲୋ। ସେ ଭିତରୁ 11ଟା ସୌନ୍ଦର୍ଯ୍ୟ ଥିବାର ହେତୁ ସେମାନେ ବିହା ହେଇକରି ଶାଶୁଘରକେ ପଲାଇଲେ। ହେଲେ ଯେ ଥିଲା ବିଷ୍ଣୁପ୍ରିୟା, ସେ ଅସୌନ୍ଦର୍ଯ୍ୟ ଥିବାର ହେତୁ ତାର ଘର ଦ୍ୱାର କେତେ ଠିକ୍ ନି ହେଲା ଲୋ। ତେଣୁକରି ସୁପକ ରାଜା ବହୁତ ଚିନ୍ତାରେ ଥିଲେ। କାହିଁ ତ ଜାଣିଛ? ଆରେ ବିଷ୍ଣୁପର ରାଜା ନୋହିଲା ପତି, ସୁପକ ରାଜାର ବିରସ ମତି। ମଞ୍ଜୁଷାରେ ଭରି ଯମୁନା ଜଳେ, ମେଲି ଦିଅନ୍ତେ ଯାଇ ପଦ୍ମ ବନରେ ଜିଅନ୍ତେ ଷୋଳ ଦିନ ଗଳା। ଆରେ ବୃଷଭାନୁ ରାଜା ତାହାଙ୍କୁ ପାଇଣ, ଆର୍ ବୃଷଭାନୁ ରାଜା ତାହାଙ୍କୁ ପାଇଣ ଦୀନବନ୍ଧୁ। ଆର୍ ଚଞ୍ଚଳା ହସ୍ତରେ ଦେଲା। ବାବୁ ଗୋ, ଯେତେବେଲେ ସେ ସୁପକ ରାଜା ମଞ୍ଜୁଷା ତିଆରି କଲେ, ଆର୍ ସେ ମଞ୍ଜୁଷାରେ ବିଷ୍ଣୁପ୍ରିୟାକେ ଭରି ଦେଇକରି ଯମୁନା ନଦୀରେ ହୁଲି ଦେଲେ, ସେ ଯାଇକରି ପଦ୍ମ ବନରେ ଲାଗିଥିଲା। ଆର୍ ପଦ୍ମ ବନରେ 16 ଦିନ ଥିଲା। ଯେନ୍ ଆଉ ଗୁଟେ ପଚରିଥିଲା। ଯେନ୍ 16 ଦିନ ଯେନ୍ ଥିଲ ତୁମେ ରାଧା। ହଁ। ପଦ୍ମରେ। ହୟ ଗୋ। ପଦ୍ମର ପାଖୁଡ଼ା କେତେ ଥିଲା ଯେ ତୁମେ ସେନ 16 ଦିନ ଥିଲ? କହି ଦଉଛୁ ଶୁଣୁ ତ। ବାବୁ ଗୋ, ଆରେ 8 ହାତ ପଦ୍ମ ନାଳ ଗୃହୀତ, 346 କଣ୍ଟା ଯୁକ୍ତ, ଶତଦଳ ପଦ୍ମ ପାଖୁଡ଼ା ଜାଣ, ଆର୍ କେଶର ମଧ୍ୟରେ ଥିଲି ମୁଁ ପୁଣ ଯେପରି ମୋର ଜନମ। ଆରେ ଭାଗବତ ଚରି 24ରେ ଦେଖ, ଆରେ ଭାଗବତ ଚରି 24ରେ ଦେଖ, ଦୀନବନ୍ଧୁ। ଆର୍ ରହିଛି ଏ କଥା ଭାନ। ଜିନନିଲ, ହେଲା କି ପଚରେ ଦେଖ ତ ଲୋ। ବାବୁ ଗୋ, ଏଛେନ୍ କା ହେଲା କାଏଁ? ମୋର୍ ସୁନ୍ଦରୀ କହେବେ ଆର୍ ସୁନ୍ଦରା କେ ନାଇଁ ହେବା। ହେଲା ବୋଲେ ଯ। ଆଜି ଜୁଆତି ନାହିଁ। ନାଇଁ ଯ। ଆଜି ରୁହାତି ଆର୍ ଖାଇ ପିଇ କରି ସିରିଜ ସିରିଜ ଘନେ ଶୁଆତି। ତମର ସିରିଜ ତ ଶୁଇ ପଡି। ନନି ଲୋ, ହେ ନନି, ଗୁଟେ କଥା ଲୋ। ହେ ନନି, ଯେ ଯଦି କଥାରେ ନି ମାନଲା, ତାକେ ଲାତେ ମନାବାକେ ପଡସି ଲୋ ବନି। ହାଁ? ସିଧା ଆଙ୍ଗ୍ଠିରେ ଘି ନି ବାହାରଲେ, ଆଙ୍ଗ୍ଠି ଟେଣା କରବାକେ ପଡସି। ବାବୁ ଗୋ, ଆରେ କୁଆ କୁଡ଼ାନେ କୁଇଲି ବସା। ହଁ, ହଁ। ଆରେ କୁଆ କୁଡ଼ାନେ କୁଇଲି ବସା, ଚପାଟେ ଚୋଟି ଚରେ ଲଡ଼କ କଚ, ଲଡ଼କ କଚ, ମୋର ଘେଙ୍ଗ ଘେଚ। ହଁ। ଲଡ଼କ କଚ ବୋଲୁଛନ୍। ବାବୁ ଗୋ, ସୁନାରେ, ପିଲାରେ, କାହିଁ ଆଇଛୁ ନଦର କାଲିଆ ପିଚୁ। ହେ ପିଲା, ପିଲାରେ, କାହିଁ ଆଇଛୁ ନଦର କାଲିଆ ପିଚୁ। ମାତ୍ର 30 ଟଙ୍କା ପଡସି। 3 ଦିନ ତ। କାହିଁ ଆଇଛୁ ନନ୍ଦର କାଲିଆ ପିଚୁ, କଲିଆ ପିଚୁ। 16 ସହସ୍ର କପ ନାରୀକେ ମୋହିଥିନି। ମା ଗୋ, ମୋର ଶାଶୁକେ ଯେ ଦେଖସି କିନି, ଏବେ ସୁଧରିଛେଁ ପୁତା। ବାବୁ ଗୋ। ଆରେ କୁଆ କୁଡ଼ାନେ କୁଇଲି ବସା, ଚପାଟି ଚଟି ଚରେ ଲଡ଼କ କଚ, ଲଡ଼କ କଚ, ଲଡ଼କ କଚ, ଲଡ଼କ କଚ। ବାବୁ ଗୋ, ସୁନାରେ, ପିଲାରେ, କାହିଁ ଆଇଛୁ ନନ୍ଦର କାଲିଆ ପିଚୁ। ହେ ପିଲା, ପିଲାରେ, କାହିଁ ଆଇଛୁ ନନ୍ଦର କାଲିଆ ପିଚୁ। ବାବୁ ଗୋ, ଖାଲି ଜାଣିଛ? ଆରେ ନାଇଁ ଜାନୁ କାଁ ମରମି ବଲି। ବାବୁ ଗୋ, ହାତ ପସା ସସା ପରଦୁଲି। ତମର ବେନୁଆ ଟିକେ ଦେଖ ମା। ହଏ ଗୋ, ଯଦି ତମେ ତ ସାପର ମନ୍ତ୍ର କାଣା ବିଛା ମନ୍ତ୍ର ନାଇଁ ଜାନବାର ତାଲି, ଆର୍ ସାପର ଦୁଲେ ଯଦି ହାତ ଢୁକାବ ବଏଲେ, ନାଇଁ ମର କାଁ? ବଏଲେ ତୁମେ ହାତ ପସା ସାପର ଦୁଲି। ହଁ। ଶୁନ ତ। କାଁ ହେଲା ଗୋ? ଗୁଲୁସ ଲଗେଇ ଦେ। ଏବେ ଲାଇନ ମ୍ୟାନ ମାନେ 12,000 ଭୋଲ୍ଟ କେ ଧରୁଛନ୍। ଗୁଲୁସ ଲଗେଇ ଦେବୁ, ଦୁଲକେ ଢୁକେଇ ଦେବୁ। ଯାହା ଥିବା କାଢ଼ି ଆନବୁ। ହେଲମେଟ ପକାଟା, ହେଲମେଟ। ବାବୁ ଗୋ, ହେଟା ବି କିଛି ନି କାମ ଦେ। ହଁ? ଆରେ ନାଇଁ ଜାନୁ କାଁ ମରମି ବଲି। ବାବୁ ଗୋ, ହାତ ପସା ସସା ପରଦୁଲି। ଆର୍ ଗୁଟେ କାଁ କରସନ୍ ଜାନିଛ? ଆରେ ନାଇଁ ଜାନି କରି ପରି ପାନ କେ, ଫିସକି ହେ ସଟ ପଟ ପରେ ଲଡ଼କ କଚ, ଲଡ଼କ କଚ, ଲଡ଼କ କଚ, ମୋର ଠେଙ୍ଗ ଗେଚ। ବାବୁ ଗୋ, ସୁନାରେ, ପିଲାରେ, କାହିଁ ଆଇଛୁ ନନ୍ଦର କାଲିଆ ପିଚୁ। ହେ ପିଲା, ପିଲାରେ, କାହିଁ ଆଇଛୁ ନନ୍ଦର କାଲିଆ ପିଚୁ। ଏ କୋଟି! ଏ ଗୋ କୋଟି! ଆମର ନେତା! ଏ ବୁବାସା! ରସ, ରସ! ଏ ନେତା! ଧଗୁଡ଼ା ଖୋର ନେତା! କାଣା ଏନ୍ତା କରୁଛୁ? କାଁ ହଉଛେ ଇ ବୋଲୁଛେ? ମାଦଲ କାଁ ବୋଲୁଛେ? ଧର ଘୁଡ଼ା ରେ ଗୋ ନାତେ। ଦେ ବୁଆ, ଟିକେ ବଜେଇ ଦେ ପୁତା। ନାଇଁ ହେଲା। ଆର୍ ପାରେ କହିଦେ। ଠେଙ୍ଗୁଆ ପିଲା। ତାର ଟୁଣ ଖାଲି କହୁଛେ। ଟୁଣୁ ଢୁଲିଆ ଟୁଣ କହସି, ଯାର ହାତ ବି କହସି ତାହା। କହିଦେ ଟିକେ। ହେଟା ଠେଙ୍ଗୁଆ ପିଲା ଯେ ପିଛଲି ଯାଇଥିବା। ରାସ୍ତା ଏଛିନ୍ କ୍ଲିୟର ହେଲା, ଦେଖ ନନି ସଲକେ ଥା। ନା ଗୋ, ମୁଇଁ କିଏ ତୁମେ ଜାଣିଛ କି ନି? ତୁମେ କିଏ ଗୋ? ଏ ମତେ ସୁରତେ ବଲବୁ ନାଇଁ, ମତେ ଲଡ଼କା କଚା ବଲବୁ ନାଇଁ। କାଁ ବଲବିସ? ମତେ କଲିଆ ପିଚା ବଲବୁ ନାଇଁ ଗୋ ମାଇ। ହଏ ଗୋ, କିଏ ତୁମେ? ମୁଇଁ କିଏ? ହଏ। କଲା କହ୍ନେଇ ଗା ଗୋପାଲ ରସିଆ ମୁଇଁ। ରସିଆଟା ତମେ? ହଏ ଗୋ, ସକାଲ ପାଇଲେ ପରେ ତମେ ପରେ ଗାଏ ଚରେଇ ଚରେଇ ତମର ଦିନ ଯାଉଛେ। ପରର ଘରେ ଚୁରେଇ ଚୁରେଇ ଦିନ ଯାଉଛେ, ଆର୍ ତମେ କେନ୍ ରସିଆଟା? ନିଜର ସମ୍ପତ୍ତିରେ ଚରାବାର ଲାଗି କାଣା ଲାଜ କାଁ ଭାଇ? ଏ ପିଲା, କାହିଁ ଗଲା? ଲିଟି। ଏ ପୁଅ, ଆ। ଦେଖମା ଟିକେ, ମତେ ତମେ ଲଡ଼କୋ କୋଚୋ ବୋଲୁଛ ନାଇଁ? ମାଇଟେ ସୁନ୍ଦରୀଟା ରେ ମୋର୍। ଏ ଧନ, ତୁଇ ହେ ନଥ ନାଇଁ ପିନ୍ଧବୁ ଗା ସୁନା? ତୁଇ ଗୁନାଟେ ପିନ୍ଧବୁ, ବହୁତ ସୁନ୍ଦର ଦିଶୁଛୁ ମା। ବାବୁରେ, ଫୁଟେଇ ଦେ ପୁଅକେ ଟିକେ। କାଁ କର୍ମା? ମତେ ସୁରତେ ବଲବୁ ନାଇଁ। ମତେ ଲଡ଼କା କଚା ବଲବୁ ନାଇଁ। ମତେ ସୁରତେ ବଲବୁ ନାଇଁ ଗୋ ମାଇ। କଲା କହ୍ନେଇ ଗା ଗୋପାଲ ରସିଆ ମୁଇଁ। କଲା କହ୍ନେଇ ଗା ଗୋପାଲ ରସିଆ ମୁଇଁ। ଆଗୋ ଶୁନ ତ, ଏନ୍ତା କାଁ କାମ କରୁଛ ତୁମର ଗୁଣ କାମ କହ ତ? କାଁ କରିଛେଁ? ହଏ। ଆରେ ଛୁଆ ଦିନର କରାମତି, ଏ ଜନମ ବେଲା ମାରିଛେ ଆଖିରେ, ନି ଜାନି କା ରସବତୀ। ରହ ତ, ରହ ତ, ରହ ତ, ରହ ତ। ଲାଜ ସରମ ଲାଗବାର କଥା। ହେଟା ଗୁଟେ କା ବଡ଼ କାମ କି ମହାନ କାମ କରୁଛ ତୁମେ, ଏଡ଼େ ବଡ଼ ବାହାଦୁର ବାହାଦୁର କହୁଛ। ଏ ପିଲା, ଯେତେବେଲେ ରାଧା ତାଙ୍କର ମାର ସାଙ୍ଗେ ଆସିଥିଲେ, ଆର୍ ମୋର୍ ମା ମତେ ଦୁଲଉଥିଲା, ସେ ଦୁଲିରେ ତ ଆଲୋ ଯଶୋଦା ମା, ତୋର ପୁଅଟି ସୁନ୍ଦରୀଟା ବଇଲେ ରାଧାର ମା। ଯେତେବେଲେ ଆନ୍ତାକେ ଡୁଙ୍ଗି ଦେଖିଲେ, ବୋଲେ ମୋର୍ ମାଇକେ ଧରିଛନ୍। ଯେତେବେଲେ ଆନ୍ତା ଡୁଙ୍ଗି ଦେଖିଲେ, ମୋର୍ ମାଇ ବି ଡୁଙ୍ଗି ହେବେ। ଯେତେବେଲେ ଦେଖିଦେଲେ, ଟଚ୍ କରି ଆଁଖ ମାରିଦେଲି। ହଏ ଗୋ, ଭାବି ଦେଖ, ଛୁଆ ଦିନୁ କ୍ୟାରେକ୍ଟର ଖରାପଟା। ସେଥିଲାଗି ତ କହୁଛେଁ। ଆରେ ଛୁଆ ଦିନର କରାମତି, ଜନମ ବେଲା ମାରିଛେ ଆଖିରେ, ନି ଜାନି କା ରସବତୀ। ଆଜ୍ଞା ମାନେ, ଆଜି ଯାହା ଦହିବରା ଖାଇବ, ଫ୍ରି। ତ ସେନେ ଫେର୍ କାଁ ହେଇଛେ? ଏ ଭାଇ, ଛୁଆ ଦିନେ ଆଁଖ ମାରିଥିନି। ହଏ ବୋ। ଆରେ 3 ଦିବସର ପୁତନା ମାରିଛେ ମୁଇଁ ନନ୍ଦର କାହ୍ନା ଗୋ, ମାରିଛେ ମୁଇଁ ନନ୍ଦର କାହ୍ନା। ହଏ ଗୋ, ଦେଖ, ତମର କୃଷ୍ଣ ମହାପ୍ରଭୁ ଯାହା ତ ଛୋଟ ବେଲୁ ତାକର ଆଦତ କେତେ ଖରାପଟା। ହେଲେ ଦେଖ, ଆର୍ ଗୁଟେ କାଁ କଲା ଦେଖ ତ, ସେ ପୁତନାକେ, ସେ ପୁତନା କାଁ ଦୋଷ କଲା ଗୋ? ଗୁରସ୍ ଟିକେ ପିଆଲା ଦେଖ, ଗୁରସ୍ ପିଆଲେ ବି ଲୋକମାନେ ମାରି ଦଉଛନ୍ ଦେଖ ତ। ଏ ଭାଇ, ଆରେ ପୁତନା ମାରମି ବୋଲି ଆସିଥିଲା। ବେଶ ବେ। କଂସ ମହାରାଜା ପଠେଇଥିଲା। ପୁତନା ମାରମି ବୋଲି ଯେତେବେଲେ ଆସିଥିଲା, କାଁ କନି ଜାନିଛୁ? ହଁ। ଆରେ ତାର କ୍ଷୀର ପିଇ ପିଉ ତାର ସବୁ ପିଇ ଦେନି। ତାର କ୍ଷୀର ବି ମିଠା ଲାଗୁଥାଏ। ଏ ତାର କ୍ଷୀର ପିଇ ପିଉ ତାର ସବୁକେ ଶୁଷି ଦେନି। ତାର ରକତକେ ପିଇ ଦେଲା। ହେଟା ଗୁଟେ ବଡ଼ କାମ କଲା ନାଇଁ କେଁ? ଜାନଲ କାଁ କାଁଟା କରିଛେଁ? ଆଗୋ ଛୁଆ ଦିନର ଶୁନ କଥାଟେ, ଦେଖିଥିନି ପର୍ବତ ଗୁଟେ ଗୋ, ଦେଖିଥିନି ଚିନି ଆଙ୍ଗିଠେ। ନିଜର ଭଞ୍ଜାକେ ତମେ ଚିହ୍ନି ନି ପାରୁଛ? ଭଗବାନ ତମକୁ ଆଁଖ୍ ଦେଇଛେ। ବାପରେ, ଏଡ଼େ ତମର ଖରାପ ଆଖି। ହଏ ଗୋ, ସେ ଛୋଟ ବେଲୁ ତୋ କଥା କହିକି ଡରେଇ ଦେଲାନ, ଆର୍ କାଁ ବୋଲେ ଘରକେ ଆନମା? କାଁ ବୋଲେ ଘରକେ ଆନମା କହ ତ? ମୋର୍ ସୁନା ରେ ତୁମେ। ହଁ, ଖୁଲବେ, ଖୁଲବେ, ଖୁଲବେ। ଆଁ? ଜାନି ନ। ହଁ, ଖୁଲବେ, ଚାବି ଆନଲେ ନ। ବୁଝିଲ କି ନି? ଏ ବୁଆ, ତେଭେ ମତେ ଡାକା ନି ମାରବ ତୁମେ। ବାବୁରେ, କାଣା କରମା? ମୋର୍ ମାଇକେ କିଏ ଯେତେ ମାରବ? ଆଉ କେବା? ରୁହ, ଟିକେ ସଲକେ ହେସି। ଏଟା ଭଲ୍ ଗୁଟେ ପ୍ରଶ୍ନ ଟିକେ ନି। କାଁ ବୋଲି କରମା? କାଁ ବୋଲି କରବୁ? ମାଇ ଗୋ ରସବତୀ, କହିଦେବ ପୁରାଣର ନୀତି। ଆରେ ତୁମେ ଜୀବ ମୁଇଁ ପରମ, ନୁହେଁ ଆମର ଭିନ୍ନ ଭିନ୍ନ। ରାଧା ହେଲେ ଜୀବ, ହଁ, ହଁ। ସେ ଜୀବ ହେଲେ ମୁଇଁ ପରମ। ଗଲାର ମାଲି ସୁନା ମାଲି ମାଇ ଗୋ। ଯୁଗେ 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 ରଖିଛ କୀର୍ତ୍ତି। ଛାଡ଼ି ଦେ। ଯୁଗେ ଯୁଗେ ତୁମେ କୀର୍ତ୍ତି ରଖିଛ। କାଁ କୀର୍ତ୍ତି ରଖିଛୁ ବା? ତମକୁ ଟିକେ ଲାଜ ଲାଗବାର କଥା। କାଁ ହେଲା ଯେ? ଛି, ତୁମର ଧିକ୍ ଜୀବନ। ମୋର ଭଲିଆ ହେଇଥିଲେ ବିଷ ଖାଇ ଦେଇଥିତି। ମର। ମୁଇଁ ଭୁଲ କରି ଯାଇ ମରମି? ତ? ଆର୍ ଯଦି ଭୁଲ କରମି ବୋଲେ ଲାଇନ ମୋର ଜାଗାରେ ଠିକ, ମୁଇଁ ମୋର ଜାଗାରେ ଠିକ ଅଛେ, ତମର ଜାଗାରେ ତମେ ଠିକ ଅଛ। ମୋର ଜାଗାରେ ତମର କଥା ନାଇଁ। ଆରେ କହ। ତମକୁ ଟିକେ ଲାଜ ଲାଗବାର କଥା। ତମର ଦିହେଁ ହେତେ କାମ ଥାଇ କରି ବି ତମେ ମତେ ଲାଜ ସରମ ପିଉଛ। ଯେ ଶୁଣ ତ। ହାଗୋ, ଆମେ ଏନ୍ତା ଚୁପ ରହିଛୁ ବୋଲେ ନାଇଁ ଭାବ କି ଆମେ ସବୁନ ଭୁଲ କରୁଛୁ ବୋଲି କରି। ଇ ସଭା ଲୋକ ଜାନବେ, ଇ ତୁସରା ଗାଁ ଲୋକ ଜାନବେ। ଏକଚୁଆଲି ତ୍ରେତୟା ଯୁଗର କଥା ପଚରାମା। ମାଇ ଗୋ ରସବତୀ। ଘିତି କିନାରା, ଘିତି ଚାରା, ଘିତି କିନାରା। ହେରେ ଦମ ଦେବ। ମାଇ ଗୋ ରସବତୀ। କହିଦେବ ପୁରାଣର ନୀତି। କହିଦେବ, କହିଦେବ, କହିଦେବ ପୁରାଣର ନୀତି। ଟିକେ ଲାଜ ଲାଗବାର କଥା। ତୁମେ ଫେର ମୋର ପାସକେ ପାସ ଆଉଛ। ମୁର୍ଗୀ ହସି। ବାବରେ, ମେରା ଗାଁ କରିଛନ୍। ଦେଖ, ଯଦି ଲାଜ ସରମ ପିଉଛ ନିକା, ଭାବି ଚିନ୍ତି କରି। ଆରେ ତ୍ରେତୟା ଯୁଗରେ ସୀତା ଦେବୀର ଆଜ୍ଞା ଲବ କୁଶ ଯୁଡ଼େ ପୁଅ ଥିଲେ। ଆପଣମାନେ ବି ଜାଣିଛନ୍ ଯେ ସୀତା ଦେବୀର ଲବ କୁଶ ଯୁଡ଼େ ନା ପୁଅ। ମା ପରେ ବିନ ମୋହତେନ୍ ହେ ଯୁଡ଼େ ଜନମ ଦେଇଛନ୍ ଆଜ୍ଞା। କାହାର ଔରସରୁ ଜନ୍ମ ଦେଲ? ପ୍ରମାଣ ଦେବ ତୁସରା ଗାଁରେ। ଇଟା ତୁସରା। କହବ ତ ଭଲ କଥା, ନା ହେଲେ କରିଦେବେ ଦୁସରା। ଲବ କୁଶକେ ଛାଡ଼ି କରି କାହାର ଔରସରେ ଫେର ତମେ ଯୁଡ଼େ ଜନ୍ମ ଦେଲ? ସେ ଯୁଡ଼େ କାଣା କାଣା, ଆର୍ ତାଙ୍କର ନାଁ ମାନେ କାଣା କାଣା? ଏ ଭାଇ, କାଁ ବୋଲମି? ଆଜକାଲି ଫୁତି କଲେ ମିଲୁଛେ ଗୋ। ଦେଖଲ ଆଜ୍ଞା, କହିଦେଲେ, ହଁ, ଦେଖଲ। ଆର୍ ତମେ ଫେର ମତେ ଲାଜ ସରମ କି ହଉଛ? ଆଗୋ! ତମକୁ ଲାଜ ସରମ ଲାଗବାର କଥା, କେନ୍ତା କଥା ପଚାରୁଛ ଯେ? କାହାର ସୁ ତୁମେ? ଜନ୍ମ କରିଥିଲ ତୁମେ ଗୋ, ଜନ୍ମ କରିଥିଲ ତୁମେ। ଅଙ୍କୁଶ ଥାଇ କରି ବି ତମେ ଯୁଡ଼େ ଫେର ଜନ୍ମ ଦେଲ। ଛି, ତୋର ଧିକ୍ ଜୀବନ ଗୋ। ଯେ ଶୁଣ ତ, ଏଥି ଯେ ଲାଜ ସରମ ଯାଉଛ, ଯଦି କଥା ମୁଇଁ ଭୁଲ କରି ପ୍ରମାଣ କରିଦେଲେ? ମେଘକୁ ତ ବର୍ଷା ରାଣୀ ଭଲ ପାଏ ଯେତେ, ମୁଁ ତୋତେ ଭଲ ପାଏ ସେତେ। ଆଚ୍ଛା ରେ, ଆଚ୍ଛା ରେ। ହେତେ ଭଲ ପାଇଥିନି, ହେଲେ କାଁ କରମି କହ? କାଁ କରବୁ ମା? ପ୍ରମାଣ ଦିଅ। କଞ୍ଚାଟା ବୋଲି କେତେ ଘରକେ ନାଇଁ, କେନ୍ତା କେନ୍ତା କଥା ମାନେ କହୁଛନ୍ ଜାଣିଛ? ଲବ କୁଶକେ ଛାଡ଼ି କରି ତୁମେ ଜନ୍ମ ଦେଲ ସତ୍। ହୟ ଗୋ, ତମକୁ ପରେ କେଡ଼େ ବଡ଼ କଥା କହିନି। ତମର ମା ବାପା ନୁରୁଥିବେ ଘରକେ ପର ବୋଲି କରି। ତାର ବାହାରେ ବି ଦେଖ ତ ନିହେଲା କଥା ମାନେ ପଚରଉଛ, ଲାଜ ସରମ ଦେଉଛ ଯେ। ଆଜି ଯୁଆଥି ନାଇଁ। ଆମେ ତ ପରମିଶନ ନେଇ କରି ଆଇଛୁ ନା। ହରେ ନାଇଁ ମାଗିଥିନି ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଭଲ ପାଇ ତତେ ଦିଲ ଦେଇଥିନି, ମାଗିଥିନି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କାଣା କଲୁ ରେ ଚଗଲା। ଦିଲ ମୋର୍ ଖଣ ଖଣ ହେଇଗଲା ରେ। କଲିଜାତି ଦାଗ ଲାଗିଗଲା। ଏ ସୁନା। ଦିଲ ମୋର୍ ଖଣ ଖଣ ହେଇଗଲା ରେ। କଲିଜାତି ଦାଗ ଲାଗିଗଲା। ଏ ଭାଇ। ଦେଖ, ଦେଖ, ନିଜର ଲୋକେ କେନ୍ତା ଲାଜ ସରମ କଥା ପଚରାସନ୍ କେଁ? ଯଦି କଥା ମୁଇଁ ପ୍ରମାଣ କରିଦେ, ତାପରେ କେନ୍ତା ହେବା? ଭଲ ଯଦି ପାଉଛୁ, ସୁନାରେ ଭଲ ପାଉଥିବୁ। ଦିଲ ଯଦି ଦେଇଛୁ, ସୁନାରେ ଦିଲ ତ ଦେଇଥିବୁ। ମହାରାଜେ ଖାଇଦେଲେ ହେତକର ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ତି ଜୀବନ୍ତି ଅଛୁ ରେ ରହିଥିବୁ। ମରା, ମରା ରେ ଖାଇଦେଲେ ଗେନ୍ଧା ଖାଇଯିବୁ। ସ୍କେଲ ଚେଞ୍ଜ ହେଇଯିବା ଜଲଦି ଆ। ବାବୁରେ, କେନ୍ତା କର୍ମା? ଆର୍ କାଁ କରବୁ? ଖୁଲି ଖୁଲା କେ ଢୋ। ଭଲ ଯଦି ପାଉଛୁ, ବାଲା ଭଲ ପାଉଥିବୁ। ଭଲ ଯଦି ପାଉଛୁ, ସୁନାରେ ଭଲ ପାଉଥିବୁ। ଦିଲ ଯଦି ଦେଇଛୁ, ସୁନାରେ ଦିଲ ତ ଦେଇଥିବୁ। ଯେତେ ଦିନ ବଞ୍ଚିଥିମି ମୁଇଁ ଶେଷଦେବ, ମୁଇଁ ନିଜେ କହୁଛେଁ। ମୁଇଁ ହଉଛେଁ ସମ୍ବଲପୁରୀ କୁଶଲ ମାଟିର ଛୁଆ। ବେଶ, ବେଶ। କିଏ କୁଶଲ ମାଟିକେ ମାନୁ ଅବା ନାଇଁ ମାନୁ, ମୁଇଁ ରିଏଲି କହୁଛେଁ। ଆଜି ୟୁଟ୍ୟୁବ ସାମନାରେ ଯେନ୍ ମାତୃଭାଷା ମାତୃଭୂମିରେ ଆମେ ଜନ୍ମ ହେଇଛୁଁ, ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଭାଷାକେ ଯେ ନଫରତ କରସି, ସେ ମରିଗଲା ସାଙ୍ଗେ ସରି। ବଞ୍ଚିକରି ଲାଭ ନାଇଁ ନ। ସେଥିଲାଗି କବିମାନେ ପ୍ରମାଣ ଦେଇଛନ୍, ମାତୃଭୂମି ମାତୃଭାଷା ଯା ହୃଦେ ଜନମି ନାହିଁ, ହଁ, ହଁ। ତାହାକୁ ଯଦି କିଆରୀରେ ଗଣିଲେ, ଅଜ୍ଞାନୀ ରହିବେ କାହିଁ? ତ ସେଥିଲାଗି ଭଲ ଯଦି ପାଉଛୁ, ସୁନାରେ ଭଲ ପାଉଥିବୁ। ଦିଲ ଯଦି ଦେଇଛୁ, ସୁନାରେ ଦିଲ ତ ଦେଇଥିବୁ। ଦେଲେ। ଆକ୍ଚୁଆଲି ଯେ ସଚ୍ଚା ଲଭ୍ କରୁଥିବା, ଦିଲ୍ ସେ ଯାହାକେ ଚାହୁଁଥିବା, ଦିସ୍ କାଣା ବୋଲୁଛୁ, ନିଜେ ଚକୁ ଭୁସି ହେଇଦେମି। ଯଦି ମୋର୍ ଲଭର ମତେ ଛାଡ଼ିକରି ପଲେଇ ଗଲା କିନି, ନିଜେ ଚକୁ ଭୁସି ହେଇଦେମି। ମହରା, ମହରା ରେ, ଖାଇଦେବେ ହେତକର ଜାନୁଥିବୁ। ହେ ଦିଦିଆ, ପ୍ରୀତି କରି ଛାଡ଼ି ନାଇଁ ଯିବୁ। ହେ ଦିଦିଆ, ପ୍ରୀତି କରି ଛାଡ଼ି ନାଇଁ ଯିବୁ। ମୋର୍ ସପନ ଜୀବନ୍ତି ଅଛୁ ରେ ବିତିବୁ ମହରା, ମହରା। ଖାଇଦେବେ ତୁଇ। ମୁଇଁ ଯେନ୍ଟା ପଚରେଛେଁ, ଲବ କୁଶକେ ଛାଡ଼ିକରି ଫେର୍ ତମେ କାହାର ଔରସରୁ ଯୁଡ଼େ ଜନ୍ମ ଦେଲ, ସେ ଯୁଡ଼େ କାଣା କାଣା? ତାହେଲେ ଶୁଣ ତ, କହି ଦଉଛୁ। ପ୍ରମାଣ ଦିଅ। ହଁ। ଆରେ ପଚାରି ଦେଲ ଗୋ ମତେ, ତ୍ରେତୟାର ସମାଚାର। ହଁ, ହଁ। ଆରେ ପଚାରି ଦେଲ ଗୋ ମତେ, ତ୍ରେତୟାର ସମାଚାର। ବଂଶୀଧର ରେ ସୁନା, ବଂଶୀଧର। ଆର୍ ପଚାରି ଦେଲ ଗୋ ମତେ ତ୍ରେତୟାର ସମାଚାର। ଆର୍ ପଚାରି ଦେଲ ଗୋ ମତେ ତ୍ରେତୟାର ସମାଚାର। ବଂଶୀଧର ରେ ସୁନା ମୋର ଚୋର। ନନୀ ଲୋ, ଇଟା କେନ୍ ସମୟର କଥା ଜାଣିଛ ଲୋ? କେନ୍ ସମୟ? ଯେତେବେଲେ ସୀତାଙ୍କୁ ରାବଣ ଚୁରେଇ ନେଇକରି ସେ ଅଶୋକ ବନେ ରଖିଛେ, ସେତେବେଲେ ରାମ ମହାପ୍ରଭୁ ସୀତା ସନ୍ଧାନ ବନସ୍ତରେ ବୁଲୁଛନ୍। ସେ ସମୟରେ କାଁ ହେଇଛେ ଜାଣିଛ? କାଁ ହେଇଛେ? ଆଗୋ ମହିରାବଣ ଆସିଲା। ହେ ତଙ୍କେ ପାତାଳପୁରକେ ନେଲା ଗୋ, ପାତାଳପୁରକେ ନେଲା। ନନୀ ଲୋ, ଯେତେବେଳେ ରାମ ମହାପ୍ରଭୁ ବନସ୍ତରେ ଭ୍ରମଣ କରୁଛନ୍ ସୀତା ସନ୍ଧାନରେ, ସେ ସମୟରେ ମହିରାବଣ କାଁ ଜାଣିଛ? ସେଇ ରାବଣର ପୁତ୍ର ମହିରାବଣ ରାମ ମହାପ୍ରଭୁକେ ପାତାଳପୁରକେ ନେଇଛେ ଲୋ। କାଁ କରବା ଲାଗି ଜାଣିଛ? ଆରେ ବଲି ଦେମି ବୋଲୁଥିଲା ସେ କାଳୀ ମନ୍ଦିର। ଆର୍ ବଲି ଦେମି ବୋଲୁଥିଲା ସେ କାଳୀ ମନ୍ଦିର ଗୋ। ଆଚ୍ଛା ରେ। ବଂଶୀଧର ରେ ସୁନା ମନ ଚୋର। ନନୀ ଲୋ, ସେ ମହିରାବଣ ରାମ ମହାପ୍ରଭୁକେ ସେ ପାତାଳପୁରେ କାଳୀ ମନ୍ଦିରେ ବଲି ଦେବା ଲାଗି ନେଇଛେ। ଯେତେବେଲେ ଇ ଖବର ପାଇଛେ ସେ ଅଶୋକ ବନରେ ଥାଇକରି, କାଁ ହେଇଛେ ଜାଣିଛ? ବାବୁ ଗୋ, ଆଗୋ ତୁମର ଖବର ପାଇ ମୋର୍ ସୁନା କାନ୍ଦି ପକେଇଲି ମୁହିଁ ଗୋ, କାନ୍ଦି ପକେଇଲି ମୁହିଁ। ମୁଇଁ ଯେତେବେଲେ ତୁମର ସେ ଖବରଟା ପାଇନି, ସେତେବେଲେ ମୁଇଁ କାନ୍ଦି ପକେଇଥିଲି ଗୋ। ତେଣୁ କାଁ ହେଇଥିଲା ଜାଣିଛ? ଆର୍ ମୋର୍ ଆଖିରୁ ଝରିଥିଲା ଦୁଇ ଟୋପା ନୀର। ଆର୍ ମୋର୍ ମୋର୍ ଆଖିରୁ ଝରିଥିଲା ଦୁଇ ଟୋପା ନୀର ଗୋ। କିଏ ରେ? ବଂଶୀଧର ରେ ସୁନା ମନ ଚୋର। ବାବୁ ଗୋ, ଯେତେବେଲେ ତମର କମର ଖବର ପାଇଥିଲି, ସେତେବେଲେ ମୁଇଁ କାନ୍ଦି ପକେଇଥିଲି ଗୋ, ଆର୍ ମୋର ଦୁହି ଆଖିରୁ ଦୁଇ ଟୋପା ଲୁହ ଗଡ଼ି ଯାଇଥିଲା। ସେ ଲୁହରୁ କାଁ ହେଇଥିଲା ଜାଣିଛ? ବାବୁ ଗୋ, ଆଗୋ ସେ ଲୁହରୁ ଦୁଇ କଣା। ବାବୁ ଗୋ, ଜନ୍ମ ହେଲେ ନନ୍ଦନକାନନ ଗୋ, ଜନ୍ମ ହେଲେ ନନ୍ଦନକାନନ। ବାବୁ ଗୋ, ମୁଇଁ ଯେନ୍ କାନ୍ଦି ପକେଇଥିଲି, ମୋର ଦୁଇ ଆଖିରୁ ଦୁଇ ଟୋପା ଲୁହ ଗଡ଼ି ଯାଇଥିଲା। ସେ ଦୁଇ ଟୋପା ଲୁହରେ ଯୋଡ଼େ କନ୍ୟା ଜନ୍ମ ହେଇଥିଲେ। ଜାଣିଛ ତ, ସେ କନ୍ୟାମାନଙ୍କର ନାଁ କାଣା ଥିଲା? କାଏଁ ନା? ବାବୁ ଗୋ, ଆଗୋ ତାରା ତାରିଣୀ ବୋଲି ନାମ ତାହାଙ୍କର। ଆଗୋ ତାରା ତାରିଣୀ ବୋଲି ନାମ ତାହାଙ୍କର ଗୋ। ବଂଶୀଧର ରେ ସୁନା ମନ ଚୋର। ହେଲା ତ ଗୋ ବାବୁ, ଯେ ସୀତା କାହାର ଔରସର ଜନ୍ମ ନାଇଁ କରିଥାଏ, ନିଜର ଆଖିର ଲୁହରେ ସେ ଯୋଡ଼େ କନ୍ୟା ଜନ୍ମ କରିଥିଲେ, ଯାହାର ନାଁ ହଉଛେ ତାରା ଆଉ ତାରିଣୀ। ମୋର୍ ଧନକେ କେତେ କଥା କହୁଥିନି, ଏ ବୁଆ ଢୁଲିଆ, ମୋର୍ ଧନକେ କେତେ କଥା କହୁଥିନି। ନେ ମୋର୍ ସୁନା ଅଛେ, ବୁଝି ଦେଲେ। ମୋର୍ ଧନ, ମୋର୍ ରାନୀ ବୁଆ, ମୋର୍ ସୁନା ରେ। ଭିତରକେ ନେ ଗୋ, ଗୁବୁ, ଗୁବୁ। ନନୀ ଲୋ। ଭିତରକେ ନିଅ, ନ। ଧରି ଆନ। ଧରି ଆନ। ମତେ ସାରି ଦେଲା, ସାରି ଦେଲା ରେ। ଧରି ନିଅ ନ, ଆନି ସାର ନ ବୁଆ। ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ବୁନ୍ଦେ ପିଲା ଯାହା କଲା। ହର ଯେନେ ଦେଖିଲେ ଇ ଦଗାଦାର, ହର ଯେନେ ଦେଖିଲେ ଇ ଦଗାଦାର, ମାଇ ନଟନା ବରଗ ଇ ଦହି ଚୋର। କାଁ କନି? କାଁ କଲେ ଜାଣିଛ? ହେ ମତେ ସେଠାନେ ହୁରିଆ କଲା ରେ, ସାରି ଦେଲା, ସାରି ଦେଲା। ହଏ ଗୋ ମତେ ସାରି ଦେଲା, ସାରି ଦେଲା ରେ। ସୁରୁ ପିଲା, ଟିକେ ପିଲା, ଇ ବୁନ୍ଦେ ପିଲା ଯାହା କଲା। ହଏ ଗୋ ମତେ ସାରି ଦେଲା, ସାରି ଦେଲା ରେ। ସୁରୁ ପିଲା, ଟିକେ ପିଲା, ଇ ବୁନ୍ଦେ ପିଲା ଯାହା କଲା। ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାର, ମାଇ ନଟନା ଗରବ ଇ ଦହି ଚୋର। ମତେ ସେଠାନେ ହୁରିଆ କଲା ରେ, ସାରି ଦେଲା, ସାରି ଦେଲା। ମତେ ସାରି ଦେଲା, ସାରି ଦେଲା ରେ। ସୁରୁ ପିଲା, ଟିକେ ପିଲା, ଇ ବୁନ୍ଦେ ପିଲା ଯାହା କଲା। କୁମଲା ତାଡ଼ି ବାଡ଼ି। ଚୁପ୍, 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 ଚୁପ୍। ମରାରେ, ମରାରେ, ମରାରେ। ଭଟ ଭଟ, ମେସିନ୍ ଭଟ ଭଟେଇ ଯିବା। ଭଲସେ ରହ, ପୋଲିଓ ହେଇଯିବା। ପୁପଲକା ତାଡ଼ି ବାଡ଼ି। ହଏ, ହଏ। ତାର ପାଖେ ଚାର ପାଲି। ଚାର ପାଲିର ମଦ ବୋତଲ। ହେନକେ ଅଛେ ଛତା ପିପଲ। କାଁ ବାଏଲା? ଛତା ପିପଲ କଲ ଗୁଡ୍ଡା। କାଁ ହେବା ସେନ? ତାର ପାଖେ ଅଛେ ଗାଁ ସୁଟ୍ଟା। ଗାଁ ସୁଟ୍ଟା। ଗାଁ ସୁଟ୍ଟା ଚୁନା ଗୁର। ଚୁନା ଗୁର। ହେନକେ ଅଛେ 10 ପୁର। କାଁ ବଏଲ? 10 ପୁରର ପର୍ରା ଘୋଡ଼ା। ୱା, ୱା। ତାର ପାଖେ ଅଛେ କର୍ରା ମୁଡ଼ା। ମରି ଯିମି ରେ ବୁଆ। ଗୋଡ଼ରେ ମୁଡ଼ାରେ ଗାଲେ ଖନା। ହେନକେ ଅଛେ ସୁନ୍ଦରୀ ବନା। ମା ଗୋ, ଇ ସୁନ୍ଦରୀ ବନା ବି ଅଛେ। ସୁନ୍ଦରୀ ବନା ଟାଡ଼ି ବାଡ଼ି। ଟାଡ଼ି ବାଡ଼ି। ହେନକେ ଅଛେ ନାକେନପାଲି। ନାକେନପାଲି ପରେ। ଏ, ନାକେନପାଲିରେ ଗାଲେ ଖନା। ତୋତେ ବଲମି ମୁଇଁ ନନା। କାଁ ବଏଲ? ଆଗୋ ନନା ଦେଖା ଖନା। କାଁ ହଉଛେ ରେ? ଏତ୍କି ଜାଖୁର ଭାଜମି ଚନା। ମାଲା ମାଲା କଲା ମାଲ ଖେଗାରି ଦୁଇଲକେ ସମଲା ଗୁଏ। ମାଲା ମାଲା କଲା ମାଲ ଖେଗାରି ଦୁଇଲକେ ସମଲା ଗୁଏ। ହଏ ଗୋ। ଯେନ୍ ଟୁକେଲ ଲଭର ନେଇ ନ ବେଲେ ଉଦା ତକ୍ ଶୁଏ। ମା ଗୋ, ନି ଶୁଇତେ କାଁ? ଏ ଦୋଲାକ ଦୋଲାକ ଦୋଲ। ହଏ ଗୋ, ଦୋଲାକ ଦୋଲାକ ଦୋଲ। ହଏ ଗୋ। ପଇସା ନେଇଛୁ ଶେଷ ବାବୁକେ ଘଏତା ବଲ। କୃଷ୍ଣଙ୍କ ଉତ୍ତର ଶୁଣିଲା ରାଧିକା। ମୌନ ହୋଇ ରହିଲେ। ଭିତରକୁ ପ୍ରଭୁ ପ୍ରବେଶ କରିଲେ। ମା ରାଧିକା ପଚାରିଲେ। ବୋଲ ବୃନ୍ଦାବନ ବିହାରୀ ଲାଲ ଜୟ। ରାଧା ରାନୀ କି ଜୟ। ତୁସରା ଗାଁର ମଙ୍ଗଳ କର ରାଧା କୃଷ୍ଣ ବଳରାମ ଦେବ। ହରି। ଯାହାର ଯାତ୍ରା କରୁଛନ୍ ଶିବ ମହାପ୍ରଭୁଙ୍କର, ତାଙ୍କର ଏ ଗାଁକୁ ଘଣ୍ଟ ଘୁଡ଼େ ରଖି ବଳରାମ ଦେବ। ହରି ବୋଲ। ଆମର କମିଟି ଭାଇମାନେ ସଦା ସର୍ବଦା ତାଙ୍କର ଦୁଃଖ ନିରାଶ ସୁଖ ବଳରାମ ଦେବ। ହରି ବୋଲ। ଜୟ ମା ମାତୃଶକ୍ତି କି ଜୟ। ଜୟ ମା ବୈଷ୍ଣୋ ଦେବୀ କି ଜୟ। ଜୟ ମା ସୁରେଶ୍ୱରୀ କି ଜୟ।